ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଜ୍ ମୁଇଁ ଆପଣମାନଙ୍କୁ ୱେଲକମ୍ କରୁଛେ ଆମର ଫିର୍ ଗୁଟେ ଚଟର ପଟର ବାଲା ଭ୍ଲଗ୍ ଭିଡ଼ିଓକେ। ଯଦି ଆପଣମାନଙ୍କୁ ଆମର ଇ ଭିଡ଼ିଓଟା ଭଲ୍ ଲାଗବା ତ ଲାଇକ୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ କରିଦେଇଥିବେ। ଆପଣମାନଙ୍କର ସୁନ୍ଦର ସୁନ୍ଦର ହାତେ କ୍ୟୁଟ୍ କ୍ୟୁଟ୍ କମେଣ୍ଟ ଲେଖିକରି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ତ ଚାଲ ଫିର୍ ବେଶୀ ଟାଇମ୍ ୱେଷ୍ଟ ନା କରୁ, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଆର୍ ଥମ୍ବନେଲ୍ରୁ ତ ଜାନି ଯାଇଥିବ ଯେ ଆଜ୍ ମୁଇଁ ବତେଇଦେମି ଆପଣମାନଙ୍କୁ ଆମର ନନୀ ଘରତି କାଣା ହେଲା, ବେବି ବୟ କି ବେବି ଗାର୍ଲ, ଆପଣମାନେ ନାଇଁ ଜାନିଯିବେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖବ ବେଲେ। ତ ଇଛନରୁ କହିଦେମି ବେଲେ ଆପଣମାନେ ପଲେଇ ଯିବେ, ଫେର୍ କଥା ଶୁନବେ କି ପଲେଇ ଯିବେ, ଭିଡ଼ିଓ ଦେଖବେ କେତେବେଲକେ? ତ ମୋର୍ କାଣା ହେବା ଆରୁ? ମୁଇଁ ଏତେ ଯେନ୍ ବକର ବକର କରସି, ଆପଣମାନେ ଯଦି ନାଇଁ ଦେଖବେ, କେନ୍ତା ହେବା? ତ ଚାଲ ଫେର୍ ଭିଡ଼ିଓ ଷ୍ଟାର୍ଟ କର୍ମା। ଦେଖ ପିଲେ, ଗୁଟେ ଜିନିଷଟେ କହବାର୍ ଲାଗି ଚାହୁଁଛେଁ, बाल नहीं तो कल नहीं, आज भी नहीं, इज्जत भी नहीं ଆର୍ ସ୍ୱାଭିମାନ ବି ନାଇଁ, ନିଜର୍ ମାନେ ଆର୍ କିଛି ବି ନାଇଁ। ହେଥିର୍ ଲାଗି ମୁଡ଼ର୍ ବାଲ୍ ତ ବହୁତ ଜରୁରୀ ଅଛେ। ମୋର୍ ଯେନ୍ ଆଟାଚ୍ କଲା ଡ୍ରେସ୍ ଉପରେ ନଜରଟା ଟିକେ ନାଇଁ ମାର, ମୋର୍ ବାଲ୍ର କଥା ଉପରେ ଟିକେ ନଜର ମାର, ମାନେ କାନ୍ଟା ମାର, ତ ଟିକେ ଶୁନି ପକ। ଦେଖ, ମୁଇଁ ତ ପ୍ରଡକ୍ଟ ମୋର୍ ଟେଷ୍ଟ କରୁଛେଁ, ଯେନ୍ଟା ଯେତେବେଲେ କାମ୍ ଦେବା, ସେ ଜିନିଷଟା ସେତେବେଲେ ସବକେ ମୁଇଁ କହେମି। ପହେଲା ତ ଗରମା ଗରମ ଚାହା ସାଙ୍ଗେ ବ୍ରେଡ୍ ମତେ ବନାବାର୍ ଥିଲା। ପତା ନାଇଁ ସେଟାକେ କାଣା କହେସନ୍, ବ୍ରେଡ୍ର ଯେନ୍ ମିଠା ନାଇଁ କେଁ, ମୁଇଁ ଯେନ୍ ବନାସି, ବନାବାର୍ ଥିଲା, ଲେକିନ୍ ଆମେ ସେଟାକେ ଚାହାଥି ବୁଥି ବୁଥି ଏଖା ମିଠା ଭାବିକରି ଖାଇ ପକାଲୁ। ତାର୍ ପରେ କିନି ଇନ ସେମି ଆପଣମାନଙ୍କର ସାଇଡ୍ କେତେ ଟଙ୍କା କେଜି ବତାବେ। ସେମି ଆନିକରି ଗଦେ ଦେଇଛନ୍, ସେଟାକେ ମୁଇଁ ସାଇଡ୍ କଲି। ଆରୁ ଇ ସବୁ ଜିନିଷ୍ ପତର୍ କେ ନେକେ ସାଇଡ୍ କରି କରି ସବୁଦିନ ରଖବାର୍ ଲାଗି ପଡ଼୍ସି। ଆର୍ ଯେନ୍ ଦିନ ଯଦି ନାଇଁ ରଖମି ଆର୍ ମୋର୍ ମୁଡ୍ ମାଡ୍ ଠିକ୍ ନାଇଁ ଥିବା, ତ ସେଦିନ ହେନ୍ତା ହିଁ ପଡ଼ିଥିସି, କାରଣ ମୁଇଁ ହିଁ ଗୁଟେ ଲୋକ୍ ଅଛେଁ ଯେ ଘରର୍ ସବୁ ଜିନିଷ୍ ପତର୍ କେ ସକଲି ସକଲି କରି ରଖୁଥିସି। ତାର୍ ପରେ କିନି ଇନ ମୁଇଁ ସବୁ ଜିନିଷ୍ ପତର୍ କେ ରଖଲା ପରେ କିନି କାଠ୍ କେ ଯେନ୍ତା ମୁଇଁ ଦେଖିଛେଁ, ଆଜ୍ ମୋର୍ ମନ୍ ବନେଇ ପକାଲେ ମୁଇଁ କାଠରେ ରାନ୍ଧମି ବୋଲିକରି। କାଠ୍ କେ ଦେଖିକରି ବି ଦେଖନୁ ମନ୍ ବନି ଯାଏସି ଯେ ଆଜ୍ କାଠରେ ରାନ୍ଧମି ବୋଲିକରି, ମତେ ବି ମନ୍ ବନିଗଲା ବୋ। ତାର୍ ପରେ ସବୁ କାଠ୍ କେ ମୁଇଁ ବାହାର୍ କନି, ଚାର୍ ପାଞ୍ଚ ପିସ୍ ଥିଲା, କାଠ୍ କେ ସାରି ଦେସି ବେନି, ଆର୍ ଉଜା ବନ୍ଧା କରିଦେନି, ପର୍ଦା ଆଡ଼ି କରିକିନି ସାରି ଦେନି। କେଚରା ଜବଡ଼ା ଯାହା ଅଛେ ଭିତରେ ଥାଉ, ଆର୍ ମୋର୍ କାଏଁ ଗଲା, ବୁଆର୍ ଯାଉଛେ କେଁ ନାଇଁ କେଁ? ତ ଚାଲ ଫେର୍ ଏବେକା ରନ୍ଧା ରୁନ୍ଧି ଟିକେ ଷ୍ଟାର୍ଟ କରି ପକାମା। ଚୁଲିରେ ଯେହେତୁ ରାନ୍ଧବାର୍ ଅଛେ, ପହେଲା ତ ଛାର୍ କେ ଏଖା ଫିକବାର୍ ହେବା। ତ ଫିକି କରି ନ ମୁଇଁ ଆସି ସାରନି ଛାର୍ କେ। ଆର୍ ଯେନ୍ ଚୁହ୍ଲାଟା ନାଇଁ କେଁ, ଇଟା ମୁଇଁ କେତେ ଟଙ୍କା, 150 ଟଙ୍କା କି 100 ଟଙ୍କା ଦେଇକରି ମୁଇଁ ଘିନି ଆନିଥିଲି, ଯେନ୍ଟା କି ଆପଣମାନଙ୍କର ସାଇଡ୍ ମିଲୁଛେ ବେଲେ କହେବେ କେତେ ଟଙ୍କାରେ ମିଲସି ଯେ। ତ କାଲିର୍ ଯେତେବେଲେ ମୁଇଁ ଇଟାକେ ଲିପିଥିଲି କିନି, ମତେ କମେଣ୍ଟ କରିଥିଲେ, "ଦିଦି, ଖର୍ସି ଦେଇକରି ଲିପବ ଗୋ, ଆରୁ ଭଲ୍ ହେସି" ବୋଲିକରି। ତ ଖର୍ସି ଦେଇକରି ତ ଲିପବାର୍ ମୋର୍ ବି ମନ୍ ଅଛି, ଲେକିନ୍ ଖର୍ସି ମିଲଲେ ତ କାଁ କରବ? ହେଥିର୍ ଲାଗି ପରେ ମାଏଟ୍ ସାଙ୍ଗେ ବାଏଲ୍ ଦେଇକରି ହିଁ ଲିପାଲିପି ଟିକେ କରିଦେନି। ତାର୍ ପରେ କିନି ଇନ ଜରି ବସ୍ତା ଗୁଟେ ଦେଇକରି ଜୁଏ ଯେନ୍ତା ମୁଇଁ ଧରାବା ଷ୍ଟାର୍ଟ କରିଛେଁ, ଆର୍ ଜୁଏ ଧରବାକେ ତ କାନ୍ଦି ଲାଗ୍ବା ଏଖା, କାଏଁଥିର୍ ଲାଗି ଆଏଜ୍ ବହୁତ୍ ଦିନ୍ ପରେ ହିଁ ମୁଇଁ ଚୁଇଲ୍ ଜଲଉଛେଁ। ଯେତେବେଲେ ତମେ ଯଦି କିନି ବହୁତ୍ ଦିନ୍ ତକ୍ ଚୁଇଲ୍ ନାଇଁ ଜଲେଇଥିବ, ସେତେବେଲେକେ ତମକେ କାନ୍ଦବାର୍ ଲାଗି ହିଁ ପଡ଼୍ସି। ଜୁଏ ଧରେ ନି ସହଜରେ, ଆର୍ ଜୁଏ ଧରବା ବେଲେ ଫେର୍ ଡିଗ୍ ଡିଗେ ନି ସହଜରେ। ତ ରାନ୍ଧବାଟା ଟିକେ ବେଲ୍ ତ ହେବା ଏଖା, 9 ବାଜିଥିଲା, 9, 9:30 ଏନ୍ତା ହେଇଥିଲା। ଆର୍ ଜୁଏ ଧରାବାର୍ ଦେଖିନି ମୋର୍ ମୁଡ୍ଟା ବ୍ୟଥା ହେଇ ସାରିଥିଲା। ଆୟୁ ଆର୍ ଅଂଶିକର୍ ସ୍କୁଲ ଯାଇ ସାରଲେ ନା, ଶନିବାର ହେଲେ ବି କିନି 10 ବଜେ ହିଁ ପଢ଼ା ହଉଛେ ଆର୍ 1 ବଜେ ଛୁଟି ହଉଛେ। ଥଣ୍ଡା ଦିନ ଲାଗି କିନି ଆପଣମାନଙ୍କର ସାଇଡ୍ ତ ଥଣ୍ଡା ଲାଗୁଥିବା ଏକା, ଆମର୍ ବାଟେ ବି କିନି ଥଣ୍ଡା ଲାଗୁଛେ। ତ ଇନ ଯେତେବେଲେ ମୁଇଁ ଜୁଏ ଧରୁଥିନି, ମା କିନି ମତେ ଗୁଟେ ଜିନିଷଟେ ଆନିକରି ଦେଖଉଥିଲେ। ତ ମୁଇଁ ସେଟା ଦେଖି ସାରଲା ପରେ ଫେର୍ ଟିକେ ଜୁଏ ଧରେଇ ପକାଲି। ଜୁଏ ତ ଧରବାଟା ଧରଲା ନା, ଲେକିନ୍ କେତେ ଟାଇମ୍ ଲାଗୁଛେ ଯେ କେଜାନି କଥା ଏ। ଜୁଏ ଡିଗବାର୍ ଲାଗି ବି ତ ଟାଇମ୍ ଲାଗ୍ସି। ମୁଇଁ କିନି ବଙ୍ଗାଳୀ ଭିଡ଼ିଓ ଗୁଟେ ଦେଖିକରି ସେନୁ ଗୁଟେ ଟ୍ରିକ୍ଟା ଶିଖିଛେଁ। ଯଦି କାମ୍ ଆସ୍ବା କିନି ଆପଣମାନେ ବି ଲାଷ୍ଟ ତକ୍ ଦେଖବେ, ଯଦି ଭଲ୍ ଲାଗ୍ବା ବେଲେ ଆପଣମାନେ ବି ଟ୍ରାଏ କରବେ। ଜରି ଗୁଟେକେ କିନି ଏନ୍ତା ଗଁଠାଇ କରିକିରି ସେ ଜରିକେ ଗଁଠେଇ ଦେଇକରି ରାନ୍ଧଲେ କିନି ସେନ ମାନେ ପହେଲା ତ ମୁଇଁ ଜାନିଛେଁ ଯେ ଜରି ଧରବା ବେଲେ କିନି ଲଟ୍କିବା ବୋଲିକରି। ତ ସେନ କିନି ଜରିକେ ଗଁଠା ହେଇକରି ଏନ୍ତା କରି ମଡ଼ା ହେଇଥିଲା, ଯେନୁ କି ଗଞ୍ଜରେ କଲା ନାଇଁ ଲାଗ୍ବା ବୋଲିକରି। ତ ମୁଇଁ ବି ଟ୍ରାଏ କରିଛେଁ, ଯଦି ଗଞ୍ଜରେ ଲାଗ୍ବା ତ ଲାଗ୍ଲା, ଆର୍ ନାଇଁ ଲାଗ୍ଲା ତ ବୁଆର୍ ଗଲା, ମୋର୍ କାଏଁ ଯାଉଛି? ତ ସେଥିର୍ ଲାଗି କିନି ଇନ ମୁଇଁ ଜରିକେ ଗଁଠା ଗୁଁଠି କରିକିରି ପାଏନ୍ରେ ଭରି ଦେଇଥିଲି। ତାର୍ ପରେ କିନି ଜରିକେ ଇନ ଗଁଠେଇ ଦେଲି, ଗଁଠେଇ କରି ଟିକେ ଆଡ଼ଜଷ୍ଟ ମାରିଦେଲି, କାରଣ ମୁଇଁ ଟିକେ ଯୁଗାଡ଼ୁ ଲୋକ୍ କିନି, ହେଥିର୍ ଲାଗି ଆଡ଼ଜଷ୍ଟ କରବାର୍ ବହୁତ ଜରୁରୀ ଥିସି। ଆର୍ ଇ ଜରିଟା କିନି ଶାଗ୍ ତୁନ୍ ଆନ୍ଲା ଜରି, ତ ହେଥିର୍ ଲାଗି ଟିକେ ବଡ଼୍ ବି ହେଇଯାଇଥିଲା। ତାପରେ କିନି ଇଟାକେ ମୁଇଁ ଢାକି କରି ଛାଡ଼ିଦେଲି, ଆର୍ ଇଆଡ଼କେ ଘରକେ ଆସ୍ଲି। ଆଲୁ ଦୁଇ ତିନିଟା ସାଙ୍ଗେ କିନି ଅଣ୍ଡା ଟିକେ ସିଝେଇ ଦେମି। ଆରୁ ଅଣ୍ଡାକେ କିନି କେତେଟାକେ ମୁଇଁ ଗୁଲା କରି ସିଝାମି, ତ କେତେଟାକେ ମୁଇଁ ବିଲେଇ କରି, ମାନେ ଯେନ୍ ପନିର୍ ଟାଇପ୍‌ର ରାନ୍ଧସନ୍ ନାଇଁ କେଁ, ଅଣ୍ଡାକେ ଗୁଲି କରି ସିଝେଇ କରି, ତ ହେନ୍ତା କରି ମୁଇଁ ବି ରାନ୍ଧମି। ତ ଯେନ୍ତିକି ପାଏନ୍ ଟିକେ ଦେଲି, ତାପରେ ସେନ ମସଲା ଗୁଣ୍ଡ ଦେଲି, ମସଲା ଗୁଣ୍ଡ ସାଙ୍ଗେ ନୁନ୍ ବି ଦେଲି, ଆର୍ ସେଟାକେ ଭଲସେ ଟିକେ ଗୁଲି ଦେନି। ଗୁଲି ହେଇ ସାରିଲା ପରେ ତିନିଟା ଅଣ୍ଡାକେ ଫଟେଇ କରିକିନି ଇଟାକେ ଏନ୍ତା ଯଦି କରବ କିନି ଅଣ୍ଡାର ଭିତରେ ବି ନୁନ୍ ଭରସି ଆର୍ ମସଲା ବି ଭରସି, ହେଥିର୍ ଲାଗି କିନି ମୁଇଁ ହେନ୍ତା କରସି। ଖାଲି ଖାଲି ଯଦି ସିଝାବ ବେଲେ କିନି ନୁନ୍ ତ ନାଇଁ ଭରେ ନା, ହେଥିର୍ ଲାଗି କିନି ନୁନ୍ ଟିକେ ଆର୍ ମସଲା ଟିକେ ଦେଇ ଦେଇଥିସି। ତ ଯେନୁ କି ଭିତରେ ଅଣ୍ଡା ଭିତରେ ବି ଭିତରେ ସମି ଯାଇଥିସି। ତ ଇନ ତାପରେ କିନି ଗୁଲି ସାରିଲା ପରେ ଦୁଇଟା ଜରିକେ, ଗୁଟେ ଜରିର କଣା ହେଇଥିବା ଚାନ୍ସ ବି ଥିସି କିନି, ମୁଇଁ ଟିକେ ଏକ୍ସଟ୍ରା ଚାଲାକ୍ ଲୋକ୍, କାହିଁକି ନା ମୁଁ ବହୁତ ଚାଲାକ୍। ପାଞ୍ଚ ଛଅଟା ଲୁମୁଡ଼ି ମଲା ପରେ ସାୟଦ୍ ମୁଇଁ ଜନମ୍ ହେଇଥିମି। 100ଟା ଲୁମୁଡ଼ି ତ ନାଇଁ ମରିଥିବେ ବୋଲେ ତ ବାକି ପାଞ୍ଚ ଛଅଟା ତ ମରି ହିଁ ଥିବେ, ତାର୍ ପରେ ତ ମୁଇଁ ଜନମ୍ ହେଇ ହିଁ ଥିମି। ତାର୍ ପରେ କିନି ମୁଇଁ ଇଟାକେ ଗୁଲି ଦେଲି, ଗୁଲି ସାରିଲା ପରେ ଜରିରେ ଭରି କରି ଗଁଠେ ଗୁଠା କରି ସିଝେଇ ଦେମି। ତାର୍ ସାଙ୍ଗେ କିନି ମଟର୍ ଚନା ବି ଦେଇକରି ରାନ୍ଧମି। ଏନ୍ତା କରି ରାନ୍ଧଲେ କିନି ବହୁତ ଟେଷ୍ଟି ଲାଗ୍ସି। ଚାଲ, ଆଜି ମୁଇଁ ଆପଣମାନଙ୍କୁ ବି ରେସିପି ବତେଇଦେମି। ଯଦି ଭଲ୍ ଲାଗ୍ବା ରେସିପିଟା ବେଲେ କିନି ଲାଇକ୍ କରବ, ତାର୍ ସାଙ୍ଗେ ସାଙ୍ଗେ ନିଜର୍ ଘରେ ଘରେ ଟ୍ରାଏ ବି କରବ। ଆର୍ ମତେ କେନ୍ତା ଲାଗଲା ଯେ ଜଣାବ। ହେଁ, ତ ଚାଲ ଫେର୍ ମଟର୍ ଚନା ହିଟାମା, ହିଟାବାର୍ ବି ତ ପଡ଼ସି ନା। ତ ମଟର୍ ଚନାକେ ହିଟାଲେ ତ ଯାଇକରି ରାନ୍ଧବ, ନାଇଁ ହେଲେ କେନ୍ତା କରି ରାନ୍ଧବ? ବନା ବନାୟା ତ ନାଇଁ ମିଲେ ନା ଭାଇ। ତ ଇନ କିନି ତାପରେ ମୁଇଁ ମଟର୍ ଚନା କେତେଟା ଆନଲି, ଆର୍ ଇଟାକେ ମୁଇଁ ପହଲା ବାଛି ପକଉଛେଁ। ଆକ୍ଚୁଆଲି ଆମର୍ ଘରର୍ ବିକଲାଟା କିନି, ଆମର୍ ଘରର୍ ଖେତି ନାଇଁ କହେ ମୁଇଁ, ଆମର୍ ଘରର୍ ବିକଲାଟା। ତ ବଚା ଖୁଚା ଯାହା ବି ଥିସି, କୁହା ସଡ଼ା ପଚା ଅଧା, ତ ସେଟାକେ ଆମର୍ ଘରେ ହିଁ ଖାଇସୁଁ। ତ ମେହେଙ୍ଗା କେତେ ଅଛି ଆପଣମାନଙ୍କର୍ ସାଇଡ୍ ବତାବେ, ଆମର୍ ସାଇଡ୍ ତ 120 ଟଙ୍କା କେଜି ଅଛି। ତ ଚାଲ ଫେର୍ ହିଟେ ପକାଲି ଇଟା ଜଲ୍ଦି କରି। ହିଟେ ସାରିଲା ପରେ ମୁଇଁ ଘରକେ ଆସ୍ଲି, ଆର୍ ହେଟାକେ ମଟର୍ ଚନାକେ କିନି ସେନ ହିଁ ମୁଇଁ ସିଝେଇ ଦେଇକରି ହିଁ ଆସ୍ଲି। ତ ଘରକେ ଆସ୍ଲା ପରେ ଦେଖୁଛ ତ ଆମର୍ ପଲଙ୍ଗ ଖଟ୍ କେନ୍ତା ହେଇକରି ପଡ଼ିଛେ। ତ ଏନ୍ତା ବେଲକେ ଲୋକ୍ ଗୁଟେ ଆସ୍ଲେ କେତେ ଇଜ୍ଜତ୍ ହାଲକା ହେଇଯିବା ରେ ବୁଆ। ଯାହା ତ ଇଜ୍ଜତ୍ ହାଲକା ହଉଛେ ହଉଛେ, ଫେର୍ ଯାଇକରି ଇ ଘର୍ ଦୁଆର୍ ଲାଗି ଫେର୍ ଇଜ୍ଜତ୍ ହାଲକା ହେବା। ତ ହେଥିର୍ ଲାଗି କିନି ମୁଇଁ କାଣା କଲି, ପହେଲା ତ ମୁଚ୍ଲା ସାଙ୍ଗେ ଆମେ ମୁଡ଼୍ ଲଦି କରି ଶୁଇସୁଁ କି ମୁଚ୍ଲା ସାଙ୍ଗେ ଆମେ ମହାଭାରତ ଯୁଦ୍ଧ କରସୁଁ ଯେ ମୁଇଁ ବୁଝି ନାଇଁ ପାରେ। ସବୁଦିନ୍ ମୁଚ୍ଲାର୍ ଖୋଲ୍ ହିଟି ଯାଇଥିସି, ସବୁଦିନ୍ ମୁଚ୍ଲାର୍ ଖୋଲ୍ ହିଟି ଯାଇଥିସି, ସବୁଦିନ୍ ମତେ ଲଗାବାର୍ ଲାଗି ପଡ଼୍ସି। ଇଟା ଗୁଟେ ମହାନ୍ ଖତରା କାମ୍ ଗୁଟେ ରେ ବାବା। ତ ଇନ ମୁଇଁ ସବୁ ମୁଚ୍ଲା ଖୋଲ୍‌କେ ମୁଚ୍ଲା ଭିତରେ ନାଇଁ, ମୁଚ୍ଲା ଖୋଲ୍ ଭିତରେ ମୁଚ୍ଲା ମନକେ ଭରିଦେଲି। ତାର୍ ପରେ କିନି କମ୍ବଲ୍ ମନକେ ବି ଚହତି ଦେଲି। କମ୍ବଲ୍, ଦୁଇଟା କମ୍ବଲ୍ ଉଢ଼ି କରି ବି ଆମର୍ ଘରେ କିନି ଥଣ୍ଡା ଲାଗୁଛେ। କାଁ କରବ କହ, ଆଡବେଷ୍ଟର ଘର୍ ହେଲେ ବି ତ ଥଣ୍ଡା ଲାଗ୍ବା ନା। ଥଣ୍ଡା ଦିନେ ଥଣ୍ଡା ନାଇଁ ଲାଗ୍ବା ଯେ ଗରମ୍ ଲାଗ୍ବା ବୋଲଛ କାଏଁ? ଥଣ୍ଡା ଦିନେ ତ ଥଣ୍ଡା ହିଁ ଲାଗ୍ବା। ସଭେ କହୁଥିସନ୍ ଥଣ୍ଡା ଲାଗୁଛେ, ଥଣ୍ଡା ଲାଗୁଛେ, ଥଣ୍ଡା ଲାଗୁଛେ। ଆରେ ଥଣ୍ଡା ଦିନେ ତ ଥଣ୍ଡା ହିଁ ଲାଗ୍ବା, ଥଣ୍ଡା ଦିନେ ଗରମ୍ ତ ନାଇଁ ଲାଗେ ନା। ଥଣ୍ଡା ଦିନେ କେତେ ଫେର୍ ଜିନିଷ୍ଟା ମିଲୁଛେ ଆପଣମାନଙ୍କୁ, ହେଟା ତ ବେନିଫିଟ୍ ଟା କାହାକେ ଦରକାର୍ ନାଇଁ। ଖାଲି ଖରା ମାସର୍ ସେ ଗହଦ୍ ଆର୍ ଝାଲ୍ ମାଲ୍ ଆର୍ ସେ ଘୁମେଲ୍ ଖୁଜରି ସବୁ ଜିନିଷ୍ ଲୋକକେ ଦରକାର୍। ଆରେ ଥଣ୍ଡା ଲାଗୁଛେ ବୋଲିକରି ତ ରାତିନା ଗରମ୍ କପଡ଼ା ଖଣ୍ଡେ ପିନ୍ଧିକରି ଆରାମ୍ ସେ ଶୁଇ ପାରୁଛେ ପରେ। ତ ଫେର୍ ଭଲ୍ ଭଲ୍ ଖାଏବାକେ ବି ତ ମିଲୁଛେ, ପତର୍ କୁବି, ଫୁଲ୍ କୁବି, ବନ୍ଧା କୁବି, ଗୁଏଁଠ୍ କୁବି, କାଏଁ କାଏଁ କୁବି ନାଇଁ ଖାଏବାର୍ ଲାଗି ମିଲୁଛେ। ସେଥିରେ ମଟର୍ ଚନା, ସେମି, ରେହେଲ୍, ମାନେ ନାକ୍ ଚନା, କେତେ ଚନା ମିଲୁଛେ ରେ ବାବା ଖାଏବାର୍ ଲାଗି ବି। ତ ଇନ ମୁଇଁ କିନି ଖୁରି ଗିନା, ନାଇଁ, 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 ଚଉଲ୍ ଖୁରି ଗୁଟେ ଧରିକରି ଆସ୍ଲି। ତାପରେ ଗରିଆରେ ଯେନ୍ ପାଏନ୍ ଥିଲା, ସେଥି ବି ଦୁଇଥର କରି ଖଲଖଲେଇ ଦେଲି, ଚାଉଲ୍‌କେ ଖଲଖଲେଇ ଦେଲି। ତାପରେ ଗରିଆକେ ବି ଧୁଇଦେଲି, ଆର୍ ପାଏନ୍ ଟିକେ ଧୁଇକରି, ପାଏନ୍ ଟିକେ ଧରିକରି, ଚାଉଲ୍‌କେ ଧୁଇକରି ଘରକେ ଯିମି। ମୋର୍ ଟୁଣ୍ ବି ବୁଆ ଗୋ, ଲବଡ଼ରଟା ଟୁଣ୍ କି କାଗଜରଟା ଟୁଣ୍ ରେ ବୁଆ, ଏନ୍ତା ବତରେ ଫଟର୍ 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 ହଉଥିସି, ଟେଲର୍ ମସିନ୍ ବି ଫଟର୍ ଫଟର୍ ନାଇଁ ହଉଥିବା ନାନୀ। ତ ଆପଣମାନଙ୍କର ମନର୍ କଥା ଘାଏ ଘାଏ ମୁଇଁ ବି କହିଦେସି। ତାପରେ କିନି ପାଏନ୍ ଆନିକରି ରଖିଦେଲି, ଚାଉଲ୍‌କେ ଟିକେ ନ ଲଗେଇଦେମି ବୋଲି ଭାବଲି। ଚାଉଲ୍‌କେ ଯେନ୍ତା ମୁଇଁ ଲଗାବାର୍ ଉପରେ ଗଲି, ଦେଖିଲି ଯେ ଗଞ୍ଜର୍ ପାଏନ୍ ତ ଭର୍ତ୍ତି ହେଇଯାଇଛେ। ଆର୍ ଯଦି ହେ ଗଞ୍ଜର୍ ପାଏନ୍‌କେ ଯଦି ନାଇଁ କାଢ଼ମି ଆର୍ ଚାଉଲ୍‌କେ ଲଗାମି, ସେତେବେଲକେ କାଣା ହେବା? ସବୁ ପାଏନ୍‌ଟା ଚୁଇରେ ପଡ଼ିଯିବା। ଆର୍ କେତେ ଧର୍ ସକଲେ ଜଲିଛି ଯେ, 9 ବଜାରୁ ଜଲେଇଛେ, ମୁଇଁ 11 ବଜେ ଯାଇକରି ଜୁଏ ଧରିଛି। ତ ହେଥିର୍ ଲାଗି ମୁଇଁ କାଢ଼ିକରି ସେଟାକେ ରଖିଦେଲି। ତାପରେ ଚାଉଲ୍‌କେ ଲଗେଇଦେଲି, ଗରିଆର୍ ପାଏନ୍‌କେ ନେଇକରି ରଖିଦେଲି। ଆର୍ ତାର୍ ପରେ କିନି ଇନ ମୁଇଁ ସିଲ୍‌କେ ଧୁଇଦେଲି। କାଁ କରବା, ଆମର୍ ଗ୍ରାଇଣ୍ଡର୍ ଜାର୍‌ଟା ଖରାପ୍ ହେଇଯାଇଛେ। କେତେଟା ଭିଡ଼ିଓରେ ଆପଣମାନଙ୍କୁ ଆର୍ କହେମି ତାହେଲେ ଯେ କେଜାନି। କାରଣ ଆମର୍ ଘରେ ଆଜିର୍ କବାର୍ କାଲ୍‌କେ, ଆର୍ କାଲିର୍ କବାର୍ ପରଦିନ୍‌କେ, ଆର୍ ପରଦିନ୍ କବାର୍ କେଜାନି କେବକେ ଯେ ହେନ୍ତା ହେସି। ତ ଇନ ତାପରେ ମୁଇଁ ସିଲ୍‌ରେ ମସଲା ଟିକେ ବାଟି ପକାଲି ଜଲ୍ଦି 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 କରି। ଏକ୍ଚୁଆଲି ଯେତେ ଟାଇମ୍ ତକ୍ ଆପଣମାନେ ଦେଖିଲେ, ହେତେ ଟାଇମ୍‌ରେ ହିଁ ମୁଇଁ ବାଟି ପକାଲି। କେନ୍ଥିର୍ ଲାଗି ଗୁଣ୍ଡ ମସଲା କିନି ଟିକେ ଟିକେ ଗୁଣ୍ଡ ହେଇଛେ ବେଲକି କିନି ବାଟବାରେ ବହୁତ ସହଜ ହେଲା। ଭାଜି ଦେଇକରି ରଖିଛେଁ ବେଲକି କିନି ଆର୍ ବହୁତ ସହଜ ହିଁ ହେଇଗଲା। ତାପରେ ମୁଇଁ ବାଟି ବୁଟା ଦେଲି, ବାଟି ସାରିଲା ପରେ କିନି ସିଲ୍‌କେ ବି ଡେରି ଦେବାର ବହୁତ ଜରୁରୀ ଥିସି, ନାହେଲେ ସିଲ୍‌ରେ ଫେର୍ ମାଡ଼ି ଖୁନ୍ଦି ହେଇଯିବା, ଫେର୍ ମତେ ହିଁ ପଛେ ଫେର୍ ଥରେ ଧୁଇବାର୍ ଲାଗି ପଡ଼ବା। ନାଇଁ ଧୁଇବାର୍ ତକ୍ ତ ମୁଇଁ ହେନ୍ତା ବି ମସଲା ନାଇଁ ବାଟେ ମୁଇଁ, ଜାନୁଛ ତ। ତାରପରେ ଇ ଉପରେ ଯେତେବେଲେ ରାନ୍ଧବାର୍ ପଡୁଛେ ମତେ ବସିକରି, ବୁଆ ଗୋ, ମତେ ବସବାର୍ ଲାଗି ଜାଗା ନାଇଁ ହଉଛେ। ଚୁଇଲ୍ ବସଲେ ମୁଇଁ ନାଇଁ, ମୁଇଁ ବସଲେ ଚୁଇଲ୍ ନାଇଁ। ହେ କେନ୍ତା କର୍ମା ଇଟା ବଲସି। ତାପରେ କିନି ଅଣ୍ଡାକେ ହିଟାଲି, ଆରୁ ଯେନ୍ଟା କି ମୁଇଁ ଜରିରେ ସିଝେଇଥିଲି, ଆପଣମାନେ ବତାବେ ତ ଜରିରେ ସିଝାବାଟା କେତେ ଦୂର୍ ପତେ ଭଲ୍ ଯେ, ମତେ ତ ଭଲ୍ ନାଇଁ ଲାଗେ। କାଣା ଗୁଟେ ଭିତରକେ ସମଲା ରେ, କଲିଆ କୁକୁର୍ ସମଲା କେରେ ଭିତରକେ କି କଲିଆ ମୀନ ସମିଗଲା। ଇଆଡ଼େ କିନି ଆମର୍ ଘର୍ ଟିକେ ଯଦି ମେଲା କରି କରି ରଖିଦେବନି, ସିଆଡ଼କେ ବିଲେଇ କୁକୁର୍ ଯାହା ବି ସମି ଯାଉଛେ, ସୋର୍ ନାଇଁ ପାଏବାର୍ ବୁଆ। ତାପରେ କିନି ଇନ ମୁଇଁ ପିସ୍ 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 କରି ପନିର୍, ହଁ, ପନିର୍ ନାଇଁ ବୋ, ଇଟା କାଣା ଅଣ୍ଡାକେ କାଟିଦେଲି, ପନିର୍ କାଟ୍ଲା ବାଗି କରି। ତାପରେ କିନି ଇଟାକେ ମୁଇଁ ଛାନି ଦେମି। ଭାତ୍ ଯେତେବେଲେ ହେବା କେତେବେଲେ ଗାଲି ଗୁଲା ଦେମି, ତାପରେ ଇନ ମୁଇଁ ରାନ୍ଧ୍ମି। ଆଜ୍ କିନି ଚୁଇଲ୍ରେ ରାନ୍ଧବାର୍ କିନି ଗୁଟେ ଅଲଗା ପ୍ରକାର୍ ହି ଇଚ୍ଛା ଲାଗ୍ଲା। କେଜାନି କେନ୍ତା ଯେ କିନି ଥଣ୍ଡା ଦିନ୍ ହେବା ବେଲେ କିନି ଚୁଇଲ୍ରେ ରାନ୍ଧବାଟା କିନି ସବକେ ହି ଭଲ୍ ଲାଗ୍ସି। ଆର୍ ଦେଖବ, ଆମେ ଧୀରେ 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 କିନି ସବୁ ଜିନିଷ୍ଟା ଆମେ ପୁରା ମାନେ ଛାଡ଼ି ହି ଆସୁଛୁଁ। ଯେନ୍ତା କି ଦେଖ, ଆମେ ସିଲ୍ରେ ଯେତେବେଲେ ମସଲା ବାଟି କରି ଖଉଛୁଁ, ତାର୍ ଗୁଟେ ଅଲଗା ହି ଟେଷ୍ଟ ଆଏସି। ଆର୍ ଆଏଜ୍ କିନି ଭିଡ଼ିଓ ଲାଷ୍ଟରେ ଦେଖବ, ଦେବ୍ ବି କହୁଥିଲେ ଯେ ଆଜିର୍ ତୁନ୍ଟା ଗୁଟେ ଅଲଗା ହି ସ୍ୱାଦ୍ ଲାଗୁଛେ ବୋଲିକରି। ସିଲ୍ରେ ଆମେ ଯେତେବେଲେ ବାଟ୍ସୁଁ କିନି, ସେଟା ମାନେ ସିଝେ ନାଇଁ, ଲେକିନ୍ ଗ୍ରାଇଣ୍ଡରରେ ଆମେ ଯେତେବେଲେ ବାଟ୍ସୁଁ କିନି, ସେ ମସଲାଟା ଗରମ୍ ହେଇଯାଏସି। ଦେଖବ, ସେଟା ସିଝି ସାରିଥିସି ଅଲରେଡ଼ି, ତ ତାର୍ ସ୍ୱାଦ୍ କିନି ହେ ପ୍ରକାର୍ ନାଇଁ ଆସେ, ଯେନ୍ତା କି ସିଲ୍ରେ ବାଟ୍ଲା ମସଲାରେ ଆଏସି। ଆର୍ ଚୁଇଲ୍ରେ ଯେତେବେଲେ ତମେ ରାନ୍ଧବ କିନି, ତମର୍ ଯେନ୍ ତୁନ୍ ଶାଗ୍ ନିକେ ସ୍ମୋକି, ମାନେ ଟିକେ ଯେନ୍ କୁହୁଲାର ଯେନ୍ ମାନେ ସ୍ମୋକି ଫ୍ଲେଭରଟା ଯେନ୍ ଆଏସି, ଗ୍ୟାସ୍ରେ ରାନ୍ଧଲେ କିନି ସେ ଜିନିଷ୍ଟା ନାଇଁ ଆସେ। ତାର୍ପରେ ଯେନ୍ ତମର୍ ଭାତ୍ ବି କିନି ଦେଖବ ଯେ ପୁରା ଗ୍ୟାସ୍ରେ ରାନ୍ଧଲାଟା କିନି ଟିକେ ଲଟ୍କା ହେଲା ବାଗି ହେସି, ଲେକିନ୍ ଚୁଇଲ୍ରେ ରାନ୍ଧଲାଟା କିନି ପୁରା ଫଡ଼ା ଫଡ଼ା ହେଇଥିସି, ମାନେ ସେଟାର୍ ବି ଗୁଟେ ଅଲଗା ପ୍ରକାର୍ ସ୍ୱାଦ୍ ଆଏସି। କେଁଥିର୍ ଲାଗି ସେ ଲୋକମାନେ ବାହାରକେ ଯେତେବେଲେ ଭୁଜି ପାତି କରି ଯାଏସନ୍, ଯେତେବେଲେ ଚୁଲ୍ହିରେ ରାନ୍ଧସନ୍, ସେମାନକେ କେନ୍ତା ସ୍ୱାଦ୍ ନାଇଁ ଲାଗୁଥିବା କେଁ କହ? ତ ପିଣ୍ଢାରେ ଯେତେବେଲେ ବସୁଛେଁ କିନି, ପଛ୍ ଆଡ଼ୁ ଢୁଲି ଯିବାର୍ ବି ଚାନ୍ସ ଅଛେ। ଆର୍ ମୁଇଁ ପିଣ୍ଢା ବିନା ତ ବସିକରି ମାନେ ମୋର୍ କିଛି କାମ୍ ବନେ ନାଇଁ। ତ ହେଥିର୍ ଲାଗି ତ ଏତ୍କି ଟାଇମ୍ ହେଲାନା, ଦିଦି କେତେବେଲେ କହେବେ ଗୋ ବୋଲିକରି ତ ଭାବୁଥିବେ ଏଖାନି କେଁ। ତ କହେମି, କହେମି, ରନ୍ଧାବଢ଼ା ତ ସାର୍ସି। ଦେଖ, କାମ୍ କବାର୍ ବି ତ ସାରବାର୍ ଜରୁରୀ ଅଛି। କାମ୍ ନାଇଁ ସାର୍ମି ବେଲେ, ରନ୍ଧାବଢ଼ା ନାଇଁ ସାର୍ମି, ଭିଡ଼ିଓ କରି ବସ୍ମି ବେଲ୍କେ, ହେତେ ବେଲ୍କେ ମତେ କିଏ ଫେର୍ ରାନ୍ଧି କରି ଖୁଆବା କହ ତ? ତ ହେଥିର୍ ଲାଗି କିନି ମୁଇଁ ପହେଲା ରାନ୍ଧି ସାର୍ସି, ତାର୍ ପରେ ଯାଇକରି ଭିଡ଼ିଓରେ କହେମି। ତ ଇନ ତ ପହେଲା ରେସିପିଟା ଦେଖି ପକ। କାଁ ହେଲା, ପଲେଇ ଯିବ ନା ବଏଲ କେଁ? ନାଇଁ ପଲାହ, ଟିକେ ଦେଖିକରି ଯ। ତ ପହେଲା କିନି ତେଲ୍କେ ଗରମ୍ କରିଦେନି। ତେଲ୍ ଯେତେବେଲେ ଗରମ୍ ହେଇଗଲା, ତାପରେ ଆଲୁ ଦୁଇଟା ଆରୁ ଯେନ୍ ଛୋଟ୍ ଛୋଟ୍ କରି ତାହାକେ ମୁଇଁ କାଟି କରି ଦେମି। ଆରୁ ଇନ ଯେନ୍ ପନିର୍ ବାଗି ଯେନ୍ ନାଇଁ କେଁ କାଟି କରି ରଖିଥିଲି ନାଇଁ କେଁ, ପୁରା ମାନେ ଏତେ ଟେଷ୍ଟ ଲାଗୁଥିଲା, ବିଶ୍ୱାସ କରବେ। ଆଜିର ତୁନ୍ କିନି ମାନେ ମତେ ତ ବହୁତ ହି ପସନ୍ଦ ଆସ୍ଲା। ମାନେ ମୁଇଁ ତ ମାନେ 10 ଅଫ୍ 100 ଦେମି, ଜାନିଛ କିନି। ଲୋକ୍ 100 ଅଫ୍ 10 ଦଉଥିବେ, ମୁଇଁ 10 ଅଫ୍ 100 ଦେମି, ମତେ ହେତେ ଟେଷ୍ଟ ଲାଗୁଥିଲା। ତ ପହେଲା ତ ଆଲୁ ଆରୁ ଯେନ୍ ଅଣ୍ଡାକେ କାଟି କରିକିନି ସେଟାକେ ପହେଲା ଭଲସେ ଭାଜି ଦେମି। ଆର୍ ଇଆଡ଼େ କିନି ଜାଣା ଜାଣା ବି ମତେ ଦରକାର୍ କିନି, ସେଟା ମାନେ ମୁଇଁ ବାହାରକେ ବାହାର କରି ପକଉଥିଲି। ଆର୍ ଆଲୁ ମଟର୍ ଟିକେ ରଖିଛେଁ, ଆର୍ ଛନକେ ଗୁପଚୁପ୍ ବନେଇ କରି ଖାଇମି ବୋଲିକରି। କାଣା ଆପଣମାନକୁ ଗୁପଚୁପ୍ ଭଲ୍ ଲାଗ୍ସି କେଁ? କମେଣ୍ଟ ତ କରିଦିଅନ୍ ତ, ଜଲ୍ଦି ଜଲ୍ଦି କରି ଲେଖିଦିଅନ୍ ଖାଏ। ହେତେ କରି କହେସି ବୋ, ଲେଖିଦିଅ, ଲେଖିଦିଅ ବୋଲିକରି, ବାକି କିଏ ବି ଘାଏ ନାଇଁ ଲେଖନ୍। କେନ୍ତା କର୍ମି ମୁଇଁ ହେଲେ କହ ତ? ତାପରେ କିନି ମୁଇଁ ଭାଜ୍ଲାଟାକେ କାଢ଼ିଦେଲି। ଭାଜି ସାରଲା ପରେ କିନି ଫିର୍ ଗୁଲା ଗୁଲା ଅଣ୍ଡା ତିନ୍ଟାକେ ସିଝେଇଛେଁ। କେଁ କରବ କହ, ମତେ କିନି ଗୁଲା ଅଣ୍ଡାର କେଶର୍ ନାଇଁ ଖାଇବାର୍ ତକ୍ ଭଲ୍ ନାଇଁ ଲାଗେ। ଆପଣମାନକୁ କେଶର୍ ଭଲ୍ ଲାଗ୍ସି ହେଲେ ଘାଏ କହିଦିଅ ତ। ତ ମତେ କିନି ମାନେ ପସନ୍ଦ, ମୁଇଁ ନାଇଁ ଜାନେ କେନ୍ଥିର୍ ଲାଗି। ଏକ୍ଚୁଆଲି ଅଣ୍ଡାର କେଶର୍ ଖାଇଲେ କିନି ମୁଟା ହେସନ୍ ପରେ, ଆର୍ ଅଣ୍ଡାର ଯେନ୍ ହ୍ୱାଇଟ୍ ପାର୍ଟଟା ଖାଇଲେ କିନି ପାତଲା ହେସନ୍ ପରେ। ଲେକିନ୍ ମତେ ତ ଅଣ୍ଡାର କେଶର୍ ହି ଭଲ୍ ଲାଗ୍ସି। ତ ମୁଇଁ ଯେତେ ରାତି ନା ଡାଏଟିଂ, ମାନେ ଏକ୍ସରସାଇଜ୍ କରେ, ବାକି ସକାଲ୍ ପାଇଲେ କିନି ମୋର୍ ଡାଏଟିଂଟା ଭଙ୍ଗ୍ ହେଇଯାଉଛେ। କାଁ କର୍ମି ଆରୁ ସେ କଥା? ତ ଇନ ମିର୍ଚା ଦୁଇଟା କାଟ୍ଲି। ଅଣ୍ଡା ଯେତେବେଲେ ଭାଜି ହଉଛେ, ସେତ୍କି ଭିତରେ ମିର୍ଚା ଆର୍ ପାତଲ୍ଘଣ୍ଟାକେ ମୁଇଁ କାଟି କୁଟା କରି ରଖି ପକେଇଥିସି ନା ବୋ ସାଇଡ୍ରେ। ତ ଯେତେବେଲେ ରାନ୍ଧ୍ଲା ବେଲେ କିନି ସୁବିଧା ହେବା। ତ ଇନ କିନି ଅଣ୍ଡାକେ ମୁଇଁ କାଢ଼ିଦେଲି। ଆର୍ ସେ ଅଣ୍ଡାର କିନି ଢୁଲବାର୍ ଯେନ୍ ବତରେ ଚାନ୍ସ ଅଛେ, ହେଦେରେ ଢୁଲଲା, ହେଦେରେ ଢୁଲଲା, ହେଦେରେ ଢୁଲଲା ବୋଲି ବୋଲି କରି ମୁଇଁ କାଢ଼ି ପକାଲି ତିନ୍ଟାକେ। ତାପରେ ସେନ ବଟା ମସଲା ଦେନି, ବଟା ମସଲାରେ ହଲ୍ଦି, ତାର୍ ସାଙ୍ଗେ କଞ୍ଚା ମିର୍ଚା ଦେଇଛେଁ। କଞ୍ଚା ମିର୍ଚାର ସ୍ୱାଦ୍ କିନି ଯାହା ବି ହଉ, ବାକି କିନି ବାସ୍ନା ଟିକେ ବହୁତ ବଢ଼ିଆ ଆଏସି ମସଲାରେ ଭାଜ୍ବ ବେଲେ। ହେଥିର୍ଲାଗି କିନି ମୁଇଁ ଟିକେ ଟିକେ ଚିରା ମାରି କରି ଦେଇଦେସି। ତାପରେ ଯେତେବେଲେ ଭାଜି ହେଇଗଲା ପାତଲ୍ଘଣ୍ଟା, ତାର୍ ସାଙ୍ଗେ ନୁନ୍ ଦେଲି, ଏଟାକେ ଭଲ୍ସେ ଭିଲବାର୍ ତକ୍ ଭାଜିଦେଲି। ଭାଜି ହେଇ ସାରଲା ପରେ ଆଲୁ, ମଟର୍ ଆରୁ ଯେନ୍ ଯାହା ବି ଯେନ୍ କାଟି କରି ରଖିଥିଲି ନାଇଁ କେଁ ସେ ଅଣ୍ଡାକେ, ସେଟାକେ ଦେଇଦେଲି। ତାପରେ ଇନ ଅଳ୍ପ ରଚେ ବାଗି ପାଏନ୍ ଦେଲି। ତାପରେ ଇଟାକେ ମୁଇଁ ଭାଜି ବସଲି। ଟିକେ ଭାଜି ଦେବ ବଏଲେ କିନି ସ୍ୱାଦ୍ ଲାଗ୍ସି। ତାପରେ ହେନ୍ତା କରି ଭାଜିଲି 5-7 ମିନିଟ୍ ତକ୍। ତାପରେ ଇନ ମୁଇଁ ଧନିଆ ପତର୍ ଟିକେ ବି ଦେଇଥିଲି। ଧନିଆ ପତର୍ ବିନା କାଣା ସ୍ୱାଦ୍ ଲାଗ୍ବା ବୋଲଛ କେଁ? ଏବେ ତ ଧନିଆ ପତର୍ ଯାହାକେ ଯେତେ ମିଲୁଛେ, ହେଥିର୍ ଲାଗି ଟିକେ ଟିକେ ଖାଇ ବି ପକେଇଥ। ଯେତେବେଲେ ନାଇଁ ମିଲେ, ହେତେବେଲେ ଦାଁତ୍ ଚାବି କରି ବି ତ ଥିବ ଥିବାକେ ପଡ଼ବା ନା। ତ ଇନ କିନି ସରିଗଲା ଗରମ ମସଲା, ଯେନ୍ଟା କି ମୁଇଁ ନିଜେ ବନାଲାଟା ଦେଲା ପରେ। ଏବେ ମୁଇଁ ଯେନ୍ ଗୁଟେ ଜିନିଷଟା ମୁଇଁ ରିସର୍ଚ୍ଚ କରିଛେଁ, ସେ ଜିନିଷ୍ ଉପରେ ମତେ ଧ୍ୟାନ ଦେବାର୍ ଥିଲା, ଯେନ୍ଟା କି ଭାତ୍ ଗଞ୍ଜ ଥଣ୍ଡା ହେଇଥିଲା ନା। ଆର୍ ଯେତେବେଲେ ମୁଇଁ ହିଟାଲି, ୱାଓ, ମତେ ମାନେ ବିଶ୍ୱାସ ହିଁ ନାଇଁ ହେଲା। କାଁ କରବ, ଟିକେ ତଲ୍ ଆଡ଼ୁ ଜଲି ତ ଯାଇଛେ, ବାକି କିନି ମତେ ତ ବହୁତ ହି ପସନ୍ଦ ଆସ୍ଲା। ଆର ଥର ଯେତେବେଲେ ଟ୍ରାଏ କରମି, ସେତେବେଲେ ବହୁତ ପରଫେକ୍ଟ ହିସାବରେ, ବହୁତ ବଢ଼ିଆ ହିସାବରେ ଟ୍ରାଏ କରମି। ଭାତ୍ ଗଞ୍ଜ କେ ନେସି ଟିକେ ଟିକେ କଲାର ଅଛି, କୋଇ ବାତ ନାଇଁ। ତୁନ୍ ଶାଗ୍ ତ ରାନ୍ଧବାଟା ଶିଖିଲା କି ନି? କାମଟା ମୋର୍ ସରଲା। ତ ଆପଣମାନେ ଜାନବାର୍ ଲାଗି ଚାହୁଁଥିଲେ ଯେ କାଣା ହେଇଛେ ଏକ୍ଚୁଆଲି ଆମର୍ ନନୀ ଘରତି। ତ ପହଲା ତ କିନି, ଦେବ୍ର ମନ୍ ପହଲା ଟିକେ ଖଟା ହେଇଥିଲା, କେନ୍ଥିର୍ ଲାଗି ତୁମ୍ ପରେ କୁକୁରା, କେନ୍ଥିର୍ ଲାଗି, କାରଣ ସେମାନକେ ନାତେନ୍ ଦରକାର ଥିଲା। ଆରୁ ଏକ୍ଚୁଆଲି ସେମାନକେ ଟୁକେଲ୍ ଟିକେ ବେଶୀ ଭଲ୍ ଲାଗ୍ସି, ଆୟୁର୍ ବେଲେ ବି ହେନ୍ତା ହି। ତ ତାପରେ ମୁଇଁ କହିଥିଲି, ତ ଧୂପ୍ ଦେଖିକରି କାଁ ଲୋଭ୍ କରୁଛ, ତମକେ ହିଁ ଦେବେ ବାଗି ଲାଗୁଛେ କେଁ? ତ ପହଲା ଜିନିଷଟା ଇଟା ଯେ କିନି, ପୁଅ ହେଲା, ବହୁତ ଭଲ୍ ହେଲା। ବାକି କହେସନ୍ ଯେ ଟୁକେଲ୍ ହେଲେ ବହୁତ ଭଲ୍ ବୋଲିକରି, ଲେକିନ୍ ପୁଅ ହେଲେ କିନି ଆର୍ ବି ଭଲ୍। କେନ୍ଥିର୍ ଲାଗି ଜାନିଛ କିନି? ସେକେଣ୍ଡ ଟାଇମ୍ କାଣା ହେବା ସେଥି ଟେନସନ୍ ନାଇଁ ଥାଏ। ଆର୍ ଆମର୍ ଗାଁ ଗହଲିରେ କାଣା ହେସି, ପିଲା ଗୁଟେ ନାଇଁ ହେଲେ ପରେ ତାକର୍ ବଁଶ୍ ଆଗ୍କେ ନାଇଁ ବଢ଼େ। ତ ହେଥିର୍ ଲାଗି କିନି, ତ ବହୁତ ଭଲ୍ ହେଲା ଏକ୍ଚୁଆଲି, ମୁଇଁ ତ ଖୁସ୍ ଅଛେଁ। ତ ତାପରେ ଦେବ୍ ବି ଏବେ ଖୁସି ଅଛନ୍, ଆରୁ ଦେବ୍ର ଖୁସ୍ ନା ଖୁସ୍ ଟିକେ ନ କାହାକେ ଫରକ୍ ପଡୁଛେ। ତ ପୁଅଟେ ହେଲା ଆରୁ ବହୁତ ଭଲ୍ ହେଲ୍ଦି, ବହୁତ ଭଲ୍ଟା, ମାନେ ହେଲ୍ଦି ହେଇଛେ। ଆରୁ ତାର୍ ଆପଣମାନଙ୍କୁ କିଛିଟା ଭିଡ଼ିଓ ଦେଖାମି ମୁଇଁ, ବସ୍ ଚେହେରା ନାଇଁ ଦେଖାଏଁ, ଫଟୋ ବି ଦେଖାମି, ବାକି ଚେହେରା ନାଇଁ ଦେଖାଏଁ, କାଏଁଥିର୍ ଲାଗି ଜାନୁଛ, ଫିର୍ ନଜର୍ ବି ଲାଗିଯାଏସି, ତ ସେଥି ରିସ୍କ ମୁଇଁ ନାଇଁ ନିଏ। ତ ବସ୍ ଆପଣମାନଙ୍କୁ କହେବାର୍ ଥିଲା ଯେ ବେବି ବୟ, ତାର୍ ନାଁ କାଣା ଦେଖିଛି ମୁଇଁ ବି ନି ଜାନେ। ମତେ ଲାଗ୍ସି କିନି ଦୁଇ ଲୋକର୍ ନାଁକେ ମିଶେଇ କରି ହିଁ କାଣା ନାଁ ଗୁଟେ ଦେଇପାରନ୍ ନା ଡାକି ପାରନ୍। ଆର୍ ମତେ ଲାଗ୍ସି ଯେ କିନି ସୁସ୍ମିତ ଦେଲେ ଭଲ୍ ହେତା। ପତା ନାଇଁ, ବାକି ସେମାନଙ୍କର ଇଚ୍ଛା ନାଇଁ, ତାକର୍ ପିଲା ଛୁଆ ବୁଆ। ଯେତେବେଲେ କିନି ରାତି 3:30 ବଜେ, ସେ ଯେନ୍ ଆମର୍ ସେ ନାତି ହେଲା, ତ ଫୋନ୍ କଲେ ନନୀର୍ ମା, ଆରୁ ବାବୁଟେ ହେଲା ରେ ବୋଲିକରି। ତ ଦେବ୍ ବୋଇଲେ, ନନୀ ହେଲେ ହେଇଥିତା ବୋଲଛନ୍। ତ ମୁଇଁ କହେଲି ଯେ ଭଲ୍ ହେଲା, ଯାହା ବି ହେଲା, ଆରୁ ସେକେଣ୍ଡ ଟାଇମ୍ର ଚାନ୍ସ, ମାନେ ସେକେଣ୍ଡ ଟାଇମ୍ ଯାହା ବି ହେସି, ଦେଖାଯିବା ସେଟା, ଆରୁ ବହୁତ ଜଲ୍ଦବାଜି ନାଇଁ ଥାଏ। ପହଲା ଯଦି କିନି ପୁଅଟେ ହେଇଗଲେ କାଣା ହେସି କି ଦେଖ, ସେକେଣ୍ଡ ଟାଇମ୍ କିନି ଯେବେ ବି ତମର ଇଚ୍ଛା ଲାଗୁଛେ ସେକେଣ୍ଡ ବେବି ପ୍ଲାନ୍ କରିପାରବ, ଲେକିନ୍ ଯଦି ପହଲା ଟୁକିଲ୍ ହେଇଥିବା ବେଲେ କିନି ସେକେଣ୍ଡ ବେବି ତମେ ପ୍ଲାନ୍ କରବାର୍ ଲାଗି ହିଁ ନାଇଁ, ମାନେ ଚାନ୍ସ ହିଁ ନାଇଁ ନା ସେଟା। ଯେବେ ହଉଛେ ନାଇଁ କେଁ, ହଁ ଦେଖି ପକାମା, 6 ମାସେ ହେଲେ ବି ଠିକ୍ ଅଛି, ବର୍ଷେଟେ ହେଲେ ବି ଠିକ୍ ଅଛି, 2 ବର୍ଷ ହେଲେ ବି ଠିକ୍ ଅଛି, ତମେ ଯେବେ ଇଚ୍ଛା, ଯେବେ ହେଇଯିବା, ହେଇଯିବା, ତମେ ପ୍ଲାନିଂ କିଛି ନା କରିପାର। ତ ଆମେ ଏନ୍ତା ଆମର୍ ଆୟୁ ଆର୍ ଅଂଶିକା ଭିତରେ 3 ବର୍ଷର ଗ୍ୟାପ୍ ରଖିଥିନୁ, ଆର୍ ହେବାର୍ ତ କି 4 ବର୍ଷର ଗ୍ୟାପ୍ ରହେଲା। ତ ପ୍ଲାନିଂ ହେଇପାରସି ପହଲା ଯଦି ବେବି ବୟ ହେଲେ ବୋଲେ ତ। ତ ହେଥିର୍ ଲାଗି ମୁଇଁ ବହୁତ ଭଲ୍ ହେଲା, ଯାହା ବି ହେଲା। ବାକି ଏଥିର୍ ଲାଗି କିନି ଅପରେସନ୍ କଲେ, ଆଇସ୍, ଆଇଟ୍, ଅପରେସନ୍ କଲେ ବୋଲିକରି କହେଲେ, ତ ଆର୍ ଲାଗଲା ଯେ କିନି ଆର୍ ବହୁତ ଭଲ୍ ହେଲା। କେନ୍ଥିର୍ ଲାଗି କି ଦେଖ, ସେକେଣ୍ଡ ବେବି ପହଲାଟା ଯଦି ତମେ ଯଦି ସି-ସେକ୍ସନ୍ରେ ହେଇଛେ ବେଲେ, କାଣା ହେସି କି ତମେ ସେକେଣ୍ଡ ବେବି ବେଲେ ତମେ ପ୍ଲାନିଂ କରିକିରି ଆରାମସେ ଯେତେବେଲେ ତମର ଟାଇମିଂ ଠିକ୍, ପଇସା ପତର୍ ଅଛେ, ସେ ଟାଇମ୍ରେ ଠିକ୍ ପ୍ଲାନିଂ ହେଇପାରସି। ଲେକିନ୍ ପହଲା ଟୁକିଲ୍ ହେଲେ ସି-ସେକ୍ସନ୍ରେ କିନି ଆର ଥରର୍ ପ୍ଲାନିଂ ବି ବହୁତ ମୁସ୍କିଲ୍ ହେଇଯାଏସି। ତ କିଛି ଗ୍ୟାରେଣ୍ଟି ନାଇଁ ସେ, ପହଲା ଯଦି ତମର ନର୍ମାଲ୍ ନାଇଁ ହେବାର୍ ବୋଲେ ଆର ଥର ନର୍ମାଲ୍ ହେବା ବୋଲି କାଏଁ ଗ୍ୟାରେଣ୍ଟି ଅଛି କହ କିନି? ତ ହେଥିର୍ ଲାଗି ଆରୁ 3 ନମ୍ବର୍ ତ ରିସ୍କ ଥିସି ଜାନୁଛନ୍, ପହଲାଟା ଅପରେସନ୍ ହେଲେ, ସେକେଣ୍ଡଟା ଅପରେସନ୍ ହେଲେ, 3 ନମ୍ବର୍ ଫିର୍ ରିସ୍କ ଥିସି। ତ ଆର୍ ବହୁତ ଭଲ୍ ହେଲା ବିନି ମୁଇଁ, ତ ବଢ଼ିଆ ହେଇଛେ। ଆରୁ ଏକ୍ଚୁଆଲି ପୁରା ମୋବାଇଲ୍କେ ଏନ୍ତା ଦେଖୁଥିସି, ପୁରା ଏନ୍ତା ଦେଖୁଥିବା, ଆଁଖ୍ ମିଟକା ନି ମାରେ। ଆରୁ ଏକ୍ଚୁଆଲି କୁହୁଲାତି ରାନ୍ଧି କରି କିନି ହେଥିର୍ ଲାଗି ମୋର୍ ଆଁଖ୍ ଟିକେ ଏନ୍ତା ମିଟ୍ ମିଟ୍ ହେଇଯାଉଛେ। ରନ୍ଧାବଢ଼ା ବି ମୋର୍ ସରଲା ଫାଇନାଲି। ଆରୁ ଦେଖୁଁ ଫିର୍ କାଣା ଆଗ୍କେ, ଏକୁସିଆ ଯିମା ଘର୍। ଏକ୍ଚୁଆଲି ଆମର୍ ଦେଖି ଯିବାର ଇଚ୍ଛା ଅଛି ବୋ, ବାକି ଯାଇ ନି ପାରୁଛୁଁ ଆମେ। ଇମାନକର୍ କାମ୍ ତ ଦେଖୁଛ ଫେର୍ କେତେ ଥିସି, ନି କେଁ? ତ ଆପଣମାନଙ୍କୁ ମୁଇଁ ଭିଡ଼ିଓ ଦେଖେଇ ଦେଉଛେଁ। ଲୋକ୍ କହେସନ୍ କି ନି ଯେ ତମ ଘରେ ବହୁତ୍ ଝୋଲ୍ କରି କରି ଖାଏସ। ହେ ଦେଖ, ଆମେ ଝୋଲ୍ କରି କରି ନାଇଁ ଖାଉଁ, ଆମେ ପୁରା ସୁଖା ସୁଖା ହି ଖାଏସୁଁ। ପାଏନ୍। ଆମ ବାପାକେ ଯେ ଗୁଲାଟା ଦଉଛୁ। ତୋର୍ ବାପା ଏ କି ନି, ହେଥିର୍ ଲାଗି। ତୁଇ ମୋର୍ ମା ଏ କି? ତୁଇ ପଚରା ନୁ, ପଚରା। ଏ ଅଂଶିକା, ତୁଇ ପଚରା ନୁ, ତୁଇ ଆୟୁ ଆର୍ ଅଂଶିକା ଭିତରେ କାହାକେ ଖୁବ୍ ଭଲ୍ ପାଏସୁ ବୋଲି। ମତେ ପଚରା। କାହାକେ ଭଲ୍ ପାଇଛୁ? ତୋର୍ ବାପାକେ। ଆଜି ପୁରା ଖୁବ୍ ଦିନ, 1 ବର୍ଷ ପରେ ମିଲିଛେ। ଏନ୍ତା ରାନ୍ଧିଛେଁ କେଁ? ଆମ ବାପାକେ ଦୁଇଟା ଦଉଛୁ। ତୋର୍ ବାପାକେ ଅଣ୍ଡା ତ ଦେଇଛେଁ ଟିକେ ବାଗି, ଆର୍ ଗୁଲାଟା ଗୁଟେ ଦେଇଛେଁ। ମକେ କାଁ ଦେନି? ମୁଇଁ କହିଲି ଯେ ମୁଇଁ ତୋର୍ ବାପାକେ ଖୁବ୍ ଭଲ୍ ପାଏସି ବୋଲି। ବତା। ପଚରା, ମତେ ପଚରା। ତୁଇ ଆୟୁ ଆର୍ ଅଂଶିକା ଭିତରେ କାହାକେ ଖୁବ୍ ଭଲ୍ ପାଏସୁ ବୋଲି। ଆମ ବାପା, ଆୟୁ ଆର୍ ମକେ କାଏ ଭଲ୍ ପାଇଛୁ କହ? ମୁଇଁ ତୋର୍ ବାପାକେ। ଫୋନ୍ ଛାନ୍ ଦେବୁ। ମୁଇଁ ତୋର୍ ବାପାକେ ଦେମି, ମୁଇଁ ତୋତେ ଭଲ୍ ନାଇଁ ପାଏ। ଆମ ବାପା। ମୁକ, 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 ମୁକ। ମୁଁ ନାଇଁ। ତୋର୍ ବାପାକେ ପଚରା, ତୋର୍ ବାପାକେ। ମୁଁ ନାଇଁ ଦେମି। ପଚରା ନୁ, ଯା ପଚରା ଯା। ମୁଁ ନାଇଁ ପଚରା। ପଚରା ତ, କାଏଁ ବୋଲବି ଯେ, ପଚରା ତ। ପଚରା। ଯା ନୁ ପଚରା ଯା। ପଚରା ଯା। ଭଲ୍ ରାନ୍ଧିଛେଁ କେଁ? ଆଜ୍ ଅରନ୍ ମୁଠେ ଗଲା ଅଛି। ଆର୍ ବାକି ତ ନାଇଁ ଜାନେ ବଲ। ବାକି ତ ଜାନସ ହୋ, ସବୁ ଠିକ୍। ଅଣ୍ଡା ଖଟା। ମାନେ ଯେନ୍ତା ଲୋକ୍, ମାନେ ତମକେ କି ନି, ହେ 20 ତରନ୍ ବାକି ମେହେଜିଟେ ମିଲବାର୍ କଥା। ମିଲୁଛି ହୋ, ଛାଣି ଦେବି। ମାନେ ତମକେ 56 ଭୋଗ ବନେଇକରି ଖୁଆଇଲେ ବି ଦିନେ, ସବୁ ଦିନଟା ଭଲ୍ ରାନ୍ଧସ ବୋଲି ବି ନି କହ। ସବୁଦିନ ଭଲ୍ ରାନ୍ଧେ, ସବୁଦିନ ପରେ ଆଜ୍ ଟିକେ ଟିକେ ଅଧିକା ହେଇଛେ। ହଁ। ଆଜ୍ କିନି ମୁଇଁ ଇ ଲୋକର୍ ମାନେ ଗୁଟେ ସତ୍ ଜିନିଷଟେ କହୁଛେଁ ମୁଇଁ, ସତ୍ ଜିନିଷଟେ। ଯଦି ଇ ଲୋକର୍ ଜୀବନ ଥି କିନି ମୋର୍ ଛଡ଼ା ଯଦି ଅଲଗା କେନ୍ ମେହେଜିଟେ ଆସିଥିତା, ଏକ ତ 4 ଦିନ ଛାଡ଼ରି ହେଇଥିତା, ଆର୍ ଯଦି ଯୋଉ ଯୋଉ 6 ଦିନ ଖଟି ବି ପକେଇଥିତା, ଫେର୍ ବି କିନି ଇ ଲୋକର୍ ଯେନ୍ ବଖନା ଚଖନା, ମାନେ ଇଟା ନି ଖାଏ, ହେଟା ନି ଖାଏ, ହେ ମଣିଷ୍ ଭଲ୍ ନାଇଁ ଦିଶବାର୍, ହେ ଲୋକ୍ ବନେଇ ନି ଜାନବାର୍। ମାନେ ମୁଇଁ ଯଦି ବନେଇ ନାଇଁ ଜାନୁଥିତି, ଇ ଲୋକ୍ ଜୀବନ ଥି ଦାଏଲ୍ ଭାତ୍ ଥି ତାହା ମାରତେ ବାଗି ଲାଗ୍ସି। କାଏଁଟା? ମତେ ବି ଛାଡ଼ି। ମତେ କାଁ ଛାଡ଼ତ ହୋ, ମତେ କାଁ ଛାଡ଼ତ? ମୋର୍ ଭିତରେ 36ଟା ଗୁଣ ଅଛେ ଜାନସ ତ, ତମର୍ ଭିତରେ 12ଟା ନି ଥିବା ନା। ତକେ ମାର୍ ଦରକାର ହେଲା ନା ଜାନଲୁ ତ, ତୁଇ ହେ ଖସରଲି ମାନେ ସଙ୍ଗ ନାଇଁ। ଏଟା ଗୋଟେ କାଁ ହଉଛି? ଇଟା ହେ ଯେନ୍ ହେ ସୁଇଛେ ନାଇଁ କେଁ, ହେ କଲିଆଟା କୁକୁର୍, ହେଟାର୍ ବୁଆନ୍ ଇଟା, ହେଟାର୍ ବୁଆନ୍। ହେ ଦେଖ, ହେ ଦେଖ। ହେଟା କାଁ ବୋଲସୁ ରେ? ଭାଇ, ରାକ୍ଷୀ ବାନ୍ଧି। ଭାତ୍ ଦୁରା ଦିଦିଅ, ଭାତ୍ ଗରସେ ବାକି ପକେଇ ଦିଅ। କାଁ ଠଙ୍କଉଛେ ଦେଖୁଛ କି ନି? ମମି ଫେସ୍ ବନାବି, ପପି ଫେସ୍ ବନାସି ସେଟା ବି। କେନ୍? ଏନ୍ତା ଠକାସି। ଦି ଦିଅ ହୋ ଭାତ୍ ଦୁରା। ଭାତ୍ ଦୁରା ଦି ଦିଅ ହୋ। ହେଟା ଜୀବନ ନା ସହେ, ଦେଖୁଛ କି ନି, ଦେଖୁଛ କି ନି, କେନ୍ତା ହଉଛି ଯେ। ବଢ଼ିଆ ଲାଗୁଛେ ଆମ ଦାଦାକେ ଭାତ୍। ଛାଣି। ଗରସେ ବାକି ତ ଦେଇଦିଅ ହେଟାକେ। ତଲେ ହେଲେ ଦେଇଦିଅ। ଛାଣି ନି ପାରେ ହୋ। କେନ୍ତା ଲୋକ୍ ଦେଖ ରେ ତୋର୍ ବୁଆକେ ବି। ଖାଲି କିନି ବାସ୍ନା ଶୁଙ୍ଘି ଦେଲା ରେ ବୁଆ, ତନା ହନା ଟୁଇଁ ଫୁଇଁ ହେଇଯାଉଥିସି। ଆମର୍ ଘରେ ଏଖା କୁକୁର୍, ବିଲେଇ, ଇ ସବୁ ପୁସି ପୁସି ଆମର୍ ଦିନ ଯିବା। ହାଏ ଦେଖ, ସେ ଖସରଲି ଫେର୍ ଆସ୍ଲା ନା। ଗୁଟେକେ ପୁରେଇ ନାଇଁ ପାରବାର୍ ହୋ, କେନ୍ ଆଡୁ ହେ ମନକେ ହେଲେ ଦେସୁଁ କହ। ହେ ଦେଖୁଛ।